ଧର୍ମାକ୍ଷ ମୋକ୍ଷ ପ୍ରଦାୟିନୀ ମା ଗୋ, କାଳୀ କାଳୀ ନମସ୍ତୁତେ। ଇ ମା ତାରି ନାରୀ ନାରୀ, ହେ ତାରି ନାନା। ତାରି ନାରୀ ନାରୀ, ତାରି ନାନା, ହେ ତାରି ନାନା, ହେ ତାରି ନାନା। ତାରି ନାରୀ ନାରୀ, ତାରି ନାନା। ତାରି ନାରୀ ନାରୀ, ତାରି ନାନା। ତାରି ନାରୀ ନାରୀ, ହେ ତାରି ନାନା, ତାରି ନାରୀ ନାରୀ। ତାରି ନାରୀ ନାରୀ, ହେ ତାରି ନାରୀ ନା, ତାରି ନାନା, ତାରି ନାନା ଗୋ। ହରି ହେ ନୀଳ ଚକ୍ରେ ଉଡ଼େ ବାନା ନନ୍ଦର କାହ୍ନା। ଆଗୋ ତାରି ନାରୀ ନାରୀ, ହେ ତାରି ନାରୀ ନା। ଇମା ହେ ତାରି ନାରୀ ନା, ତାରି ନାରୀ ନାନା। ତାରି ନାନା। ହରି ହେ ନୀଳ ଚକ୍ର ଉଡ଼େ ବାନା। ହେ ନା ଗୋ ମାମୁଁ ଗୋ। ପିଲା ପହଲା କାହାକେ ଡାକଲେ ମୋଟା ଖୁସି ହୁଏ। ଈଶ, କାର୍ତ୍ତିକ ଈଶ, କାର୍ତ୍ତିକ ଈଶ। ଆଗୋ ଜୟ ଭୋଳାନାଥ, ଜୟ ମହେଶ। ତାପରେ ବନ୍ଦୁଛେ କାର୍ତ୍ତିକ ଈଶ, କାର୍ତ୍ତିକ ଈଶ, କାର୍ତ୍ତିକ ଈଶ। ଅଭାଗିନୀ ରାଧା ଯୋଡ଼ୁଛି କର। ଅଭାଗିନୀ ରାଧା ଯୋଡ଼ୁଛି କର। ପତି ଚନ୍ଦ୍ରସେନା ଗୋପ ଗୋଷ୍ଠର ବୃଷଭାନୁର ନନ୍ଦେ। ପଦ୍ମ ବନୁ ଜାତ ହୋଇ ଅଭାଗିନୀ ଚାରି ବେଦେ, ଚାରି ବେଦେ ଗୋ। ସେ ତ ଗୋପରେ କରେ ଭ୍ରମଣି ଚାରି ବେଦେ ଗୋ। ଇମା 16 ସହସ୍ର ଗୋପୀ ସଇ ସଙ୍ଗାତ। ଆର ଭଣଜା ଅଟନ୍ତି ସେ ଗୋପୀନାଥ, ସେ ଗୋପୀନାଥ, ସେ ଗୋପୀନାଥ। ଆର ଭଣଜା ଅଟନ୍ତି ସେ ଗୋପୀନାଥ ଗଉଡ଼ କୁଲରେ ଜାତ। ହେ ମା ମଉସୀକୁ କରେ ନିବେଦନ ମା ମାନେ, ମା ମାନେ ଗୋ। ଦେବତ ମା ମାନେ ଗୋ। ଇମା ବନ୍ଦୁଛି 12 ସ୍କନ୍ଧ ଭାଗବତ, 18 ଖଣ୍ଡ ଯେ ମହାଭାରତ, ମହାଭାରତ, ମହାଭାରତ। ବନ୍ଦୁଛି ସାତି କାଣ୍ଡ ରାମାୟଣ, ବନ୍ଦୁଛି ସାତି କାଣ୍ଡ ରାମାୟଣ, ନୃସିଂହ ପୁରାଣ, ପଦ୍ମ ପୁରାଣ, ବନ୍ଦୁଅଛି ହରି। ଇମା ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ଆଗ ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ହେ ପୁରାଣେ ଆସି ମମ କଣ୍ଠେ ବସ ଗୋ, ଆସି ମମ କଣ୍ଠେ ବସ। ସଭାୟଂ କୋଟ୍ୟେ ଲିଙ୍ଗସ୍ୟ ସଭାୟଂ ଚନ୍ଦ୍ରତତ୍ତ୍ୱ। ଆଚ୍ଛା, ଆଚ୍ଛା। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତତେ। ବେଶ, ବେଶ। ମାମୁଁ, 100ଟା ଶିବଲିଙ୍ଗ ଯାହା, ମା, ଇ ସଭା ଗୁଟେ ତାହା। ସତ୍ କଥା ରେ ମା। ଇ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟେ। କିବା 10 ଜଣ ବସିଥିଲେ ବି ସଭା ଗୁଟେ। ବେଶ, ବେଶ। କିବା 50 ଜଣ ବସିଥିଲେ ବି ସଭା ଗୁଟେ। ହେନ୍ତା ସମୁଦ୍ର ପାର ହେବା ଲାଗି ଗଲେ ଯେନ୍ତା ଗୁଟେ ନୌକାଟେ ଦରକାର, ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ଏ ମା, ମୁଡ଼ିଆଟେ ମାରଲେ ଗଲେ ଆମେ ସଭାରେ ପାର ହେଇଯିମା ପୁତା। ସତ୍ କଥା। ଇ ସଭାକେ ଆମେ ଯଦି ଗର୍ବ କରିକରି ପାର ହେମା ବଲମା, ମା, କେତେବେଲେ ବି ପାର ହେଇ ନାଇଁ ପାରୁ। ଇ ସଭାକେ ଆମେ ଯଦି ମୁଡ଼ିଆ ଗୁଟେ ମାରିକରି ପାର ହେମା, ଆଗକେ ପାର ହେଇ ପାରମା। ବେଶ, ବେଶ। ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଜ୍ଞା ମାନେ, ମୁଇଁ ସପରନା କହୁଛେଁ। ମା ମାନେ, ଆଜ୍ଞା ମାନେ, ବାପା ମାନେ, ଦା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଜାଗାରେ ଦେଖି ପାରୁଛନ୍। ଆଜ୍ଞା ମାନେ ଜାନିଥିବେ, ମୁଇଁ ତ ଇଆଡୁ ସିଆଡୁ କୌଣସି ଗୀତ ଗାଏ ନାଇଁ। ଯେନ୍ଟା କି ମୋର ଗୁରୁ ମାନେ ମତେ ଦେଇଛନ୍, ସେହି ପୁରାଣ ଶାସ୍ତ୍ର ନେଇକରି ମୁଇଁ ପ୍ରୋଗ୍ରାମ କରସି। ଆଉ ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର ଉପରେ ସଦା ସର୍ବଦା ଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହୁଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ୍ ହେବା ବୋଲି ମାନେ ନେନ। ସତ୍ କଥା ରେ ମା। ସେଥି ଭିତରୁ କିଛି ବି ଭୁଲ ହେଇଯାଇପାରେ। ସେଥିର୍ ଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ବେଶ, ବେଶ। ନା ଗୋ ମାମୁଁ। ମା, ପ୍ରତ୍ୟେକ ଗାଁରେ ଗୋ, ପ୍ରତ୍ୟେକ ଗାଁରେ ଗାଁର ଚୌକିଦାର, ଗଅଁତିଆ, ନରିହା, ଝାଙ୍କର, ଜମିଦାର ମାନେ ଆଗର ଆଗ ମାନେ ଥିଲେ। ସତ୍ କଥା ରେ ମା। ଯେ ସେ ତାକୁ ନାଇଁ ବୁଝୁଥିଲେ, କୌଣସି କାମଟା ନାଇଁ କରୁ। ଲୋକ ନାଇଁ କରୁଥାଇ। ଆଜିକାଲି ସିନା ସରପଞ୍ଚ ସମିତି, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ। ମାନେ ହେଲେ। ହେନ୍ତା ସେମାନଙ୍କୁ ନେଇକରି, ଇ ଗାଁକେ ନେଇକରି, ଆଜି ଆମେ ବନ୍ଦାନ୍ତେ କର୍ମା। ବେଶ, ବେଶ। ଆଗ ଗାଁର ଗଅଁତିଆ ଜମିଦାର, ନରିଆ ଝାଙ୍କର ଚୌକିଦାର। ଆରେ! ଆଗ ଗାଁର ଗଅଁତିଆ ଜମିଦାର, ନରିଆ ଝାଙ୍କର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଲେ କୋଟି ଜୁହାର, ଦୋଷ ନ ଧରିବ ମୋର। ଆର୍ ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ, ସୁଜନେ ଓ ସୁଜନେ। କହେ ଜୟଦେବ ଛାଡ଼ ଓ ସୁଜନେ। ମାମୁଁ, ଜଞ୍ଜାଳ ଜାଳ ରୂପେଣಂ କାଳ ରୂପେଣଂ ଧୀବରା, ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ କିଏ? ସେହି କାଳ ମୃତ୍ୟୁ। ବେଶ, ବେଶ। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଆଚ୍ଛା, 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 ଆଚ୍ଛା। ମା, ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ସେ ଜାଲ ଯେନ୍ତା ଲାଗି କରି ଝୁରି କଙ୍କଡ଼ା ମାନେ ଯେନ୍ତା ଛଟପଟ ଥିସନ୍, ହଏ। ହେନ୍ତା ଆଜିକାଲି କଲିଯୁଗର ଲୋକମାନେ ଉତ୍ପାତ ହେଇଗଲେ ବୋଲେ ଭଗବାନ ଡାକକେ ନାଇଁ ଶୁନବାର, ମନ୍ଦିରେ ନୀରବ ହେଇକରି ରହି ଯାଇଛନ୍। ଏ ମା, କାଣା କେ ଶୁନବେ? କଲିଯୁଗର ମହିମାରେ କାହାକେ କାଁ ବୋଲି କହେମା ବଏଲା। ସତ୍ କଥା। ଆସିଗଲା କଲି ଲୋକ, ବଏଲର କୁକୁରା ଖାଇଲେ ଖଲି ଖଲି। ହଏ ଗୋ। କାଣା କେ ଭଗବାନ ଶୁନବେ? ମା, ଯେ ମହାପୁରୁ ଆମ ଡାକକେ ଶୁନବେ କି ନାଇଁ ବୋଲୁଛେଁ। ମନ୍ଦିର କେ ଆଇଛ ପୁତା, ଧୀର ପାନ ପଥର କାଟି ଆର୍ ହରବର ହେଲେ ଆଣ୍ଠୁ ଗୋଡ଼ ଫାଟେ ବଲସନ୍। ସତ୍ କଥା। ଯେନ୍ କାଲ ଆମେ ମନ୍ଦିର କେ ମହାପୁରୁ ସେବା କରି ଆସିଛୁଁ, ମହାପୁରୁ କେ ଏକ ମନ ଏକ ଧ୍ୟାନ ନାଇଁ ରଖଲେ, ମହାପୁରୁ ଆମ ଡାକକେ କେତେବେଲେ ବି ନାଇଁ ଶୁନ। ଓଏ! ବେଲେ ମହାପୁରୁ କେ ଥରେ ଡାକି କରି ଦେଖମା। ହଏ ପୁତା। ମହାପୁରୁ ଆମ ଡାକକେ ବାଧ୍ୟ ଶୁନବେ। ହଏ, ହଏ। ଆର୍ ବଡ଼ ଦେଉଳରେ ହେ ବସିଛୁ କାଲିଆ। ଆର୍ ବଡ଼ ଦେଉଳରେ ହେ ବସିଛୁ କାଲିଆ, ହେ ବଡ଼ ଠାକୁର ତୁ ହୋଇ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ଆର୍ ବଡ଼ ଦେଉଳରେ ବସିଛୁ କାଲିଆ, ବଡ଼ ଦେଉଳରେ ବସିଛୁ କାଲିଆ, ବଡ଼ ଠାକୁର ତୁ ହୋଇ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ହେ ରଙ୍ଗ ତୋର କଲା, ଆହୋ ଚକା ଡୋଲା, ଖଣ୍ଡିଆ ତୋ ହାତ ଦୁଇ। ହେ ରଙ୍ଗ ତୋର କଲା, ଆହୋ ଚକା ଡୋଲା, ଖଣ୍ଡିଆ ତୋ ହାତ ଦୁଇ। ସବୁ ତୁ ଦେଖୁଛୁ, ସବୁ ତୁ ଶୁଣୁଛୁ, ସବୁ ତୁ ଦେଖୁଛୁ, ସବୁ ତୁ ଶୁଣୁଛୁ, ମୌନେ ଅଛୁ ତୁ ରହି। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ଏ ଦୁଃଖୀର ଡାକ, ଏ କଲା ଶ୍ରୀମୁଖ, ଶୁଣିବ ଶ୍ରବଣ ଡେରି। ଏ ଦୁଃଖୀର ଡାକ, ଏ କଲା ଶ୍ରୀମୁଖ, ଶୁଣିବ ଶ୍ରବଣ ଡେରି। ଭାସି ଯାଉଅଛି ଏ ଭବ ସାଗରେ, ଭାସି ଯାଉଅଛି ଏ ଭବ ସାଗରେ, ନାବ ଦିଅ ଭାବଗ୍ରାହୀ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ନା ଲୋ ନନୀ। ମା, ମହାପ୍ରଭୁ ଆମ ଡାକକେ ଶୁନଲେ କି ନାଇଁ ବୋଲୁଛେଁ? ମାମୁଁ ଗୋ, ମହାପ୍ରଭୁ ମୋର୍ ବହୁ ଡାକକେ ଶୁନଲେ ଗୋ। ନା ଲୋ ବହୁ। ଏ ମହାପ୍ରଭୁ ପୁରା ତୁମ ଡାକକେ ନାଇଁ ଶୁନଲେ ଲୋ। ମା, ସତ୍ କଥା। ହଁ। ମହାପ୍ରଭୁକେ ଆମେ ଏନ୍ତା ବଟ ଲାଖଲେ। ହଏ। ମହାପ୍ରଭୁ ଆମ ଡାକକେ କେତେବେଲେ ବି ନାଇଁ ଶୁନ। ହଏ ଲୋ। ଏ ମା, ତମର ମନ ଥିବା ପାଖେ ଆର୍ ମୁଡ଼ିଆ ମାରୁଥିବ ଲାଖେ ଯେ ଶୁନବେ। କେନ୍ ଆଡୁ ଶୁନବେ ବୋଲୁଛ? ମନ୍ଦିରକେ ଆଇଛ, ଏକ ମନ ଏକ ଧ୍ୟାନ ନାଇଁ ହେଲେ କେତେବେଲେ ନାଇଁ ଶୁନ। ନା ଲୋ ବହୁ। ଏ ମହାପ୍ରଭୁ ପରେ ଏକ ମନ ଏକ ଧ୍ୟାନ ଦେଇକି ଡାକ ଦିଅ ଲୋ, ତେନେ ଯାଇକିରି ଶୁନବେ। ମା, ସତ୍ କଥା। ହଏ ଲୋ। ଯେନ୍ କାଲେ ଆମେ ମନ୍ଦିରକେ ମହାପ୍ରଭୁ ସେବା କରି ଆସିଛୁଁ। ହଁ। ଭକ୍ତ ଅତି କଲବଲ ନାଇଁ ହେବା ଯାଏ। ହଏ ଲୋ। ଭକ୍ତ ଡାକକେ ମହାପ୍ରଭୁ କେତେବେଲେ ବି ନାଇଁ ଶୁନ। ହଏ। ମା, ବେଲେ ମହାପ୍ରଭୁକେ ଆମେ ଥରେ ଛାନ୍ଦ ଆକେ ଡାକି ଦେଖମା। ହଏ ଲୋ। ଆମ ଡାକକେ ମହାପ୍ରଭୁ ବାଧ୍ୟ ଶୁନବେ। ଶିରେ ଶଶାଙ୍କ ଧର ଝରେ ଗଙ୍ଗା ନିର୍ଝର, ହେ ଭୁଜଙ୍ଗ ଗଳେ ଶୋଭେ ଯାର। ଶିରେ ଶଶାଙ୍କ ଧର ଝରେ ଗଙ୍ଗା ନିର୍ଝର, ଭୁଜଙ୍ଗ ଗଳେ ଶୋଭେ ଯାର। ଭୂତ ପ୍ରେତଙ୍କ ମେଳେ ପୁରନ୍ତି ଅବହେଳେ, ଦିଅନ୍ତି ସଦା ଅଭୟ ବର ସେ ଦିଗମ୍ବର। ତାଙ୍କର କରୁଣା ଅପାର। ଦେବ ଦାନବ ନର ସେବତୀ ସେ ପୟର, ପୁଣ୍ୟ ତ ତିନି ଶିରେ ଧରେ। ଯେ ଭସ୍ମ ବିଲପନ ବିଶ୍ୱ ଭୁବନେ ଧନ୍ୟ, ସେ ପଦେ ମଥା ନତ କରେ ହେ ମହେଶ୍ୱର। ଲଲିତ ମାଗେ ବର। ନା ଲୋ ନନି। ଓ। ମା, ମହାପୁରୁ ଆମ ଡାକ୍‌କେ ଶୁନଲେ କି ନାଇଁ ବୋଲୁଛେଁ? ମାମୁଁ ଗୋ, ଇଥି ମହାପୁରୁ ଶୁନଲେ ଗୋ। ବୋଲେ ଇଥି ବି ନାଇଁ ଶୁନଲେ। ଏନ୍ତା ବଦରେ ଡାକଲେ କେତେବେଲେ ନାଇଁ ଶୁନ। ବୋଲେ କେନ୍ତା ଡାକଲେ ଶୁନବେ? ତମକେ ଅସ୍କଟଉଛନ୍ ରେ। ଓଏ, ତତେ ଲାହେ ନାଇଁ କୁହା। ତମର ସାମାନ ଖରାପ ଅଛେ ଯେନ୍ତା ବି ହେଲେ। ନା ଲୋ ବହୁ। ଏ ମହାପୁରୁ ଇଥି ପରେ ନାଇଁ ଶୁନଲେ ଲୋ। ମା, ଏନ୍ତା ଡାକି ଡାକି କରି ସକାଲ ପଛେ ପାଇଯିବା। ହଁ। ମହାପୁରୁ ଆମ ଡାକ୍‌କେ ନାଇଁ ଶୁନ। ହଏ ଲୋ। ପହେଲା ଆମେ ଯିମା ଯାଉନ। ମାମୁଁ ଗୋ। ଆମେ ଯାଉଛୁ ନା ଗୋ। ଯିବ ନ? ହଏ ଗୋ। ସତେ ଯିବ? ମା, ସତେ ଗୋ। ଆଗୋ, ଆମେ ଯାଉଛୁ ନା। ଯିବ ନ? ସତେ ଯିବ? ଯ ପୁତା, ଟାଟା। Bye bye. I love you. I lover lover you. ହଏ ଗୋ। ନା ଗୋ। ଆଗୋ କେଲଟୁ। କାଁ ହେଲା ଗୋ ଲାପି? ନା ଗୋ ଟୁକେ। କାଁ ହେଲା ଗୋ ପିଲା? ତୁଇ କିଏ ରେ ମା? ମାମୁଁ ଗୋ, ଓ। ମୁଇଁ କିଏ ଯେ ତମେ ନାଇଁ ଜାନି? କିଏ? ମା, ଇ ଘରର ମାଲିକେନ୍ ଗୋ ମୁଇଁ। ଘରର ମାଲିକେନ୍? ହଁ। ତମର ମାଲିକ ଇଟା କାଁ? ନାଇଁ ଗୋ, ଆମର୍ ଘରର ମାଲିକେନ୍ ମୁଇଁ। ତମର ଘରର ମାଲିକେନ୍? ହେ ବିଚରାଟା ନି ଥିବା ବେଲେ ମାଲିକେନ୍। ବୁଆ, ତୋତେ କିଏ ମାଲିକେନ୍ କରିଛେ ରେ? ଏ ଗାର୍ସ, ଆମର୍ ଘରର ମାଲିକେନ୍ ଗୋ। ମା ପର୍ ନାରୀ ବାଣୀ ଛାର୍‌ରି। ହଁ। ଗୁଡ଼ି ମାଟି ଧାନ ଅଗରିଲା, ପଲ୍ହା ଭଙ୍ଗା ବାର ପୁଲା ମଠିଆ। ହଏ ଗୋ, ତମକେ କାଣା ଅସୁବିଧାଟା ହେଇଯାଉଛେ? ଏ, ତନେ ମୋର୍ କବାର୍ ନାଇଁ ନ। ବୋଲେ କାହାନ ତୁମର କବାର୍ ଅଛେ? ତମର ବହୁକେ ବୁଲାଓ। ମୋର୍ ବହୁକେ ଡାକ୍ ଦେମି। ହଁ, ହଁ, ହଁ। ନା ଲୋ ବହୁ। ଏ, ମାମୁଁ ଘରେ ତମକେ ଡାକ୍ ଦଉଛନ୍ ଲୋ। ମା, କାଁଜେ ଡାକୁଛନ୍ ଯେ ନାଇଁ ପଚରାଲ? ମା, ମୁଇଁ ପଚରାନି ଯେ ତୋ ନମ୍ବର କବାର୍ ନି ନ ବୋଇଲେ ଲୋ। କାଁଜେ ଡାକୁଛ ବୋଲ? ମାମୁଁ ଗୋ, କାଁଜେ ଡାକୁଥିଲ ଯେ କହ ଗୋ? ଏ ମା, ତମର ବହୁକେ କହେବ ଯେ ତାକର ନା। ହଁ। ଆର୍ ଗାଁ ଟିକେ କହିକିରି ଯିବେ। ମାମୁଁ ଗୋ, ନା ଗାଁ କହେ ଯାକି ଯିମୁ। ହଏ ବୁତା। ନା ଲୋ ବହୁ। ଏ ମାମୁଁ ଘରେ ତୁମର ନା ଗାଁ ପଚରଉଛନ୍ ଲୋ। ମା, ଆମ ନା ଗାଁ ପଚରଉଛନ୍? ହଏ ଲୋ। ନା ଲୋ ନନି। ଆମ ନା ଗାଁ ଆମେ ପଛେ ବୁଝେଇଦେମା। ବୋଇଲେ ଆଗଲି କାଣା ବୁଝାମା? ରାଧା ମର୍ତ୍ତ ପୁରେ ଥାଇ ନାଇଁ। ରାଧା ମର୍ତ୍ତ ପୁରକେ କେନ୍ତା କରି ଆସଲେ? ହଏ ଲୋ। କାହାର ଆଜ୍ଞାରେ ଆସଲେ? ହଁ। ଆଗ ଆମେ ବୁଝେଇଦେମା। ହଏ। ତାପରେ ଯାଇ ଆମ ନା ଗାଁ ନିକେ ଯିମା। ସତ୍ କଥା ଗୋ। ହଏ। ଆଗଲି ଛୁଆଟେ ଜନମ ହେସି। ତାପରେ ଯାକ ନା ଦିଆଯାଏସି। ଆର୍ କିଏ ସେ ଆଗରୁ ନା ଦେସି? ଏ ମା, ବାବୁଟେ ହେବା ବୋଲୁଥିବ, ଯା ରେ ନନୀଟେ ହେଇଯା। ହଁ, ହେଟା କିସ୍ମତର କଥା, କେନା ବନାବା ଜିନିଷ କିଏ ଶୁଣ ହେ ବିଦୁଷ, ମନ କରି ତୋଷ, ଆଦ ବ୍ରହ୍ମ ଗାୟସ୍ତିରୁ। ହେଲି ମୁଇଁ ଜନମ ପ୍ରେମ ରୂପା ନାମ, ଦେଲେ ମତେ ବିଶ୍ୱ ଭୀରୁ। ଶୁଣ ହେ ବିଦୁଷ, ମନ କରି ତୋଷ, ଆଦ ବ୍ରହ୍ମ ଗାୟସ୍ତିରୁ। ହେଲି ମୁଇଁ ଜନମ ପ୍ରେମ ରୂପା ନାମ, ଦେଲେ ମତେ ବିଶ୍ୱ ଭୀରୁ। ତାଙ୍କ ଆଜ୍ଞା ପାଇ ମର୍ତ୍ତ୍ୟକୁ ଆସିଲି, ଥିଲି ବିନ୍ଧ୍ୟାବାଳୀ ଗର୍ଭେ। ଯୋଗ ମାୟା ମତେ ହରି ନେଇ ରଖିଲେ ମଞ୍ଜୁଷା ବନ୍ଧେ। ଶୁଣ, ଶୁଣ, ଶୁଣ ହେ ସୁଜନ, ଯାହା ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ। ଶୁଣ, ଶୁଣ, ଶୁଣ ହେ ସୁଜନ। ମାସି ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳା ପୋତିଥିଲେ। ଏ କାଳେ ସନ୍ତାନ ନିମନ୍ତେ ଯେ ବୃଷଭାନୁ ରାଜା ଯଜ୍ଞ କଲେ। ପୂର୍ଣ୍ଣ ମାସି ସେହି ମଞ୍ଜୁଷାକୁ ନେଇ ଯଜ୍ଞଶାଳେ ପୋତିଥିଲେ। ଯଜ୍ଞ ଶେଷ ଅନ୍ତେ ଭୂମିକୁ ଚଷନ୍ତେ ମତେ ମଞ୍ଜୁଷେ ପାଇଲେ। ଚଞ୍ଚଳା ରାଣୀ ଯେ ଯତ୍ନେ ପାଳି ମତେ ଶ୍ରଦ୍ଧା ବୋଲି ନାମ ଦେଲେ। ଶୁଣ, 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 ସୁଜନ। ପୁରାଣେ ଅଛି ପ୍ରମାଣ ଯେ, ଯାହା ପୁରାଣେ ଅଛି ପ୍ରମାଣ ଯେ। ଶୁଣ, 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 ସୁଜନ। ନାଲୋ ନନୀ, ହେ ନ ଦେଖି ନୟନେ ଥିଲି ମୁଁ ମୌନେ, ଆଶିଷ ଗଭୀରତା। ହେ ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ନ ଦେଖି ନୟନେ ଥିଲି ମୁଁ ମୌନେ, ଆଶିଷ ଗଭୀରତା। ରାଧା ବୋଲି କରି ନାମ ଦେଲେ ମତେ, କହି କୃଷ୍ଣ ଜନ୍ମ କଥା। ଆର୍ ବାଲିକା ମେଳରେ ଦାଣ୍ଡେ ଖେଲୁଥିଲେ, ଦୁର୍ବାସା ଋଷି ଦେଖିଲେ। ରାଧିକା ବୋଲି ଯେ ନାମ ଦେଇଗଲେ, ଅଧମ ସନ୍ତୋଷ ବୋଲେ। ଶୁଣ, ଶୁଣ, ଶୁଣ ମାମୁଁ ମୋର, ରାଧା ବୋଲି କରି ନାମ ମୋର, ରାଧା ବୋଲି କରି ନାମ ମୋର। ଶୁଣ, ଶୁଣ, ଶୁଣ ମାମୁଁ ମୋର। ନାଲୋ ନନୀ। ମା, ମାମୁଁ ଆମକୁ କାଣା ପଚରେଇଥିଲେ? ତମର ନାଁ ଗାଁ ପଚରୁଥିଲେ ଲୋ। ଆମ ନାଁ ଗାଁ ପଚରେଇଥିଲେ? ହଏ ଲୋ। ମା, ହାଛିନି ଆମ ନାଁ ଗାଁ ଆମେ ବୁଝେଇଦେମା। ହଁ। ନନୀ। କବି ବୀରଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। ହଏ ଲୋ। କରଧୂତଂ ବଂଶୀ କିଙ୍କିଣୀ ବଦଜଙ୍ଘା। ହଁ। ଅତି ସୁଲଳିତଂ ଗାନ ଗୁନ୍ତେ କବଳ ଯେ ରାଧିକେ ଚନ୍ଦ୍ର ବକ୍ତା। ବେଶ, ବେଶ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ହଏ। ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ଯେ କାଁ ହେଲା? ଆର୍ ମୁଇଁ କହେସନ୍ ରାଧା ବୋଲେ ଇଟା ହେଲା ଦୁଇଟା। ହଏ ଗୋ। ମୁଇଁ ତ ଜାନିଛ, ଅଡ଼ଙ୍ଗ ଥତ ପଛେ ଆର୍ ଖୁତେଇ ହେସି ତୋର ଗଛେ। ବୋଲେ ବୁଝି ନି ପାରଲ? ଏନ୍ତା ବୁଝାଲେ ମୁଇଁ ବୁଝି ନି ପାରେ। ବୋଲେ କେନ୍ତା ବୁଝାଲେ ବୁଝି ପାରବ? ମତେ ଟିକେ ସେନ୍ତା ବୁଝ। କେନ୍ତା? ବୋଲେ ଧାରା ହିସାବେ। ନା ଲୋ ବହୁ। ଏ ମାମୁଁ ଘରେ ବୁଝି ନି ପାରଲେ, ମାମୁଁ ଘରକେ ପରେ ଧାରା ହିସାବେ ବୁଝେଇ ଦିଅ ଲୋ। ମା, ଯେ ପହେଲା ଆମେ ରାଧିକା ବୁଝେଇଦେମା। ହଁ। କି ପହେଲା ରାଧା ବୁଝାମା? ସତ୍ କଥା, ମାମୁଁ ଗୋ। ପହେଲା ରାଧିକା ବୁଝେଇଦେମୁ କି ପହେଲା ରାଧା ବୁଝାମୁ ଗୋ? ଆରେ ପହେଲା ରାଧିକା। ନା ଲୋ ବହୁ। ଏ ପହେଲା ରାଧିକା ପରେ ବୁଝେଇ ଦିଅ ଲୋ। ନା ଲୋ ନାନୀ। ପହେଲା ରାଧିକା। ପହେଲା। ପହେଲା ରାଧିକା ବୁଝାବାର ଲାଗି ଗଲେ। ହଁ। ପହେଲା ରା ଅକ୍ଷର। ହଏ। ନନୀ। ରା ଅକ୍ଷରಂ ରଶ୍ମି ରସ ଗଳିତଂ ରମ୍ୟା ରମ୍ୟଂ ଜ୍ୟୋତିର୍ମୟଂ। ହଁ, ହଁ। ରା ରଶ୍ମି ଗର୍ଭେଣମ୍ ଜୀବ ଜପେ ଉଦ୍ଧାରକମ୍। ରାକ୍ଷୀରେ ହେଲେ ଯେ କୃଷ୍ଣ ଜନ୍ମ, ହଁ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ରମା ହେଲେ ଯେ ରାଧା, ହଁ। ତାଙ୍କର ଅନ୍ନକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ଜୀବ ଏବେ ମାତା ଗର୍ଭରେ ଥାଏ, ହଁ। ସେ ରାସ ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ହେ ରାଧା ହୋଇ ଜନମିଲି, ମୋର ନାମ ତ୍ରିପୁରା ଯେ, ମୋର ନାମ ତ୍ରିପୁରା। ରାଧା ହୋଇ ଜନମିଲି, ମୋର ନାମ ତ୍ରିପୁରା ଯେ, ମୋର ନାମ ତ୍ରିପୁରା। ଗୋଲୋକ ବୈକୁଣ୍ଠେ ମୋର ହୁଏ ଖେଳା ଲୀଳା ଯେ, ସତ୍ୟ ପାଇ ଜନନୀ, ସତ୍ୟ ପାଇ। ମତପୁରେ ଜନମିଲି ମୁହିଁ ଯେ, ମତପୁରେ ଜନମିଲି ମୁହିଁ ଯେ, ସତ୍ୟ ପାଇ ଜନନୀ, ସତ୍ୟ ପାଇ, ସତ୍ୟ ପାଇ ଗୋ ମାମୁଁ, ସତ୍ୟ ପାଇ। ତୁଇ ଢୁକୁଥା ଗୁଡ଼ାକେ ରହିଖିଆ। ନାଲ ନାନୀ। ପ୍ରଥମରେ ରା ଗଲା। କହିଲ। ଦ୍ୱିତୀୟରେ ଆସିଗଲା। ଧୀରେ ଧୀରେ। କୋଲା କୋଲା କରି ଯିମା ନାଇଁ କାଏଁ? ଲାଗବା। ମା ବୋଲେ ଧୀରେ ଧୀରେ ଯିମା। କହିଲ। ନାଲ ନାନୀ। ଧି ଅକ୍ଷରମ୍ ଧୀର ସ୍ଥିର ଜ୍ଞାନ ମୈକାର ବର୍ଣ୍ଣମ୍ ଯୋଗୀ ଯୋଗ ଧ୍ୟାନ ମଗ୍ନମ୍। ହଁ, ହଁ। ଧିଲିଙ୍ଗି ଧଡ଼ଙ୍ଗ ଦଧି ଘନତା ତା ଥିନି ତା ଥିନି ସପ୍ତ ସୁରେ ବାଦ୍ୟ ବାଦନ। ଧି ଅକ୍ଷର ହେଲା ଯେ ରାଧା ଜନ୍ମ। ହଁ। ରାଧା ନାମକ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। କହିଲ। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାଏମୁ ବୋଲିକରି ତପସ୍ୟା କରୁଛନ୍। ହଁ। ମା, ହେଲେ କେହେ ବି ପାଇ ନାଇଁ ପାରେ। କେହେ ବି ନାଇଁ। ନାଇଁ ଲୋ। ହଁ, ହଁ। ଧି ଅକ୍ଷରେ ଧି ମନ୍ଦିରୁ ହୋଇଲି ବାହାର ଯେ, ହୋଇଲି ବାହାର। ଧି ଅକ୍ଷରେ ଧି ମନ୍ଦିରୁ ହୋଇଲି ବାହାର ଯେ, ହୋଇଲି ବାହାର। ସୁପର୍ଣ୍ଣା ଗର୍ଭରୁ ଦେଖ ଜନମ ମୋର ଯେ, ମଞ୍ଜୁଷାରେ ଲୋ ନନୀ, ମଞ୍ଜୁଷାରେ। ଠେଲି ମତେ ଦେଲେ ଦରିଆରେ ଯେ। କାଁ କଲେ, କାଁ କଲେ, କାଁ କଲେ? ମାମୁଁ ଗୋ। ମୋର୍ ବୋହୁ କାଁ ବୋଇଲେ ଗୋ? ଠେଲି ମତେ ଦେଲେ ଦରିଆରେ ଯେ। ତମେ ଦରିଆ ବୋଲେ ଜାନିଛ? ନାଇଁ। ମା, ମୁଇଁ ବି ତ ନାଇଁ ଜାନି ଗୋ। ନା ଲୋ ବୋହୁ। ଆମେ ବନ୍ଧ ବୋଲେ ଜାନିଛୁଁ, କେନାଲ ବୋଲେ ଜାନିଛୁଁ, ନଏଦ୍ ବୋଲେ ଜାନିଛୁଁ, କଣ୍ଟା ବୋଲେ ବି ଜାନସୁଁ ଲୋ। ଇ ଦରିଆ ବୋଲେ କେଁ ଜିନିଷ୍ ଟେ ବୋଲଛେଁ ଲୋ? ମା, ବୁଝି ନାଇଁ ପାରଲ? ନାଇଁ ଲୋ। ନା ଲୋ ନାନୀ। ଯେତେବେଲେ ମୋର୍ ମା ବାପା ଗର୍ଭରୁ ମୁଇଁ ଜନ୍ମ ହେଲି, ହଁ। ମୋର୍ ମାତା ପିତା କିଏ ଜାନିଛ? ଆମେ କାହିଁ ଜାନମୁ କିଏ ଯେ? ମା, ମୋର୍ ମାତା ପିତା ହେଲେ ସୁପକ ସୁପର୍ଭା ମୋର୍ ମାତା ପିତା। ହଏ। ଯେତେବେଲେ ତାକର ଗର୍ଭରୁ ଜନ୍ମ ହେଲି, ଗୁଟେ ଅସୁନ୍ଦର ଝିଅଟେ ହେଇକରି ଜନ୍ମ ହେଲି। ପରେ ଯେ କାଁ ହେଇଗଲା? ମା, ଯେ ମୋର୍ ମା ବାପା କାଣା ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘନୁ ଝିଅ ଛୁଆ ଗୁଟେ ଜନମ ହେଲା ଯେ, ହଁ। ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ। ହଏ। ଆର୍ ଗୁଟେ ମଞ୍ଜୁଷାଟେ ତିଆରି କଲେ। ଇ ମଞ୍ଜୁଷା ବୋଲେ ଫେର୍ କାଣେ? ମା, ମଞ୍ଜୁଷା ବୋଇଲେ ବୁଝି ନାଇଁ ପାରଲ? ନାଇଁ ଲୋ। ମା, ମଞ୍ଜୁଷା ବୋଇଲେ କାଠର ବାକସ ଲୋ। ହଏ। ହଏ। ହେଇଥିବା। ସେହି କାଠର ବାକସରେ କାଣା କଲେ ଜାନିଛ? କାଁ କଲେ? ସେହି କାଠର ବାକସରେ ମତେ ଭରି ଦେଲେ। ହଁ। ଆର୍ ଯମୁନା ନଦୀରେ ନେଇକରି ମତେ ଭସେଇ ଦେଲେ। ହେ ନଦୀ ବି ଦରିଆ, ଆର୍ ହେ ଦରିଆ ବି ନଦୀ। ମା, ଗୁଟେ ଅଲଗାଟା ନାଇଁ ସେ। ମା, ହେ ମଞ୍ଜୁଷାରେ ଲୋ ନନୀ, ହେ ମଞ୍ଜୁଷାରେ। ଠେଲି ମତେ ଦେଲେ ଦରିଆରେ ଯେ। ହଉରେ। ଠେଲି ମତେ ଦେଲେ ଦରିଆରେ ଯେ। ମଞ୍ଜୁଷାରେ ଲୋ ନନୀ, ମଞ୍ଜୁଷାରେ। ମଞ୍ଜୁଷାରେ ଗୋ ପିଲା, ମଞ୍ଜୁଷାରେ। ପ୍ରଥମରେ ରା ଗଲା। କହିଲ। ଦ୍ୱିତୀୟରେ ଧି ଗଲା। ହଁ, ହଁ। ତୃତୀୟରେ ଆସିଗଲା। କା। ଆର୍ ଜିରା ତୁ କା ରେ? କାଁ ହେଲା ଆଜି? ଉଗୋ, ଉଗୋ, ଯା ତୁ ମାମୁଁ ଗୋ, ମାମୁଁ ଗୋ, ହେଲାନ କା ଗୋ, ହେଲାନ। ତତେ ଲାଜ ନାଇଁ। ରାଧିକା। କହିଲ। କାମିନୀ ପୁଷ୍ପ ଫୁଟ ଫୁଟି ବସା। ହଁ, ହଁ। ରମ୍ୟା ଉତ୍ପଳ ୟଗତ ତ୍ରିଦଶା। କହିଲ। ନ ରାଗଃ ସବାଗଃ ସୁଭାଷା। ହଁ, ହଁ। କାମିନୀ ହେଲେ ଯେ ରାଧା। ହଁ। ପୁଷ୍ପ ହେଲା ଯେ ପଦ୍ମ ଫୁଲ। କହିଲ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ହଁ। ମୋର୍ ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। କହିଲ। ନାଲୋ ନାନୀ। ଓ। କା ଅକ୍ଷରେ କାମିନୀ। ନାଲୋ ନାନୀ। ମା ଯେତେବେଲେ ମତେ ସେ ଯମୁନା ନଦୀରେ ନେଇକରି ଭସେଇ ଦେଇଥିଲେ, ଓଏ! ମା, ମୁଇଁ ଉହୁଲି ଉହୁଲି କେନକେ ଯାଇଥିଲି ଜାନିଛ? କେନକେ ଯାଇଥିଲ? ମୁଇଁ ଉହୁଲି ଉହୁଲି କରି ଯାଇଥିଲି ସେଇ ପଦ୍ମବନକେ। ହଁ। ଓଏ! ନନୀ, ଓ। ଆର୍ ସେଇ ପଦ୍ମବନରେ, ସେ ପଦ୍ମ ଫୁଲରେ ମୁଇଁ କେନ୍ତା କରିଥିଲି ଜାନିଛ? କେନ୍ତା କରିଥିଲ? ହେ କରପତ୍ର ଯୋଡ଼ି ନ ରହିଲି ପଦ୍ମବନ ଯେ, ରହିଲି ପଦ୍ମବନ। କରପତ୍ର ଯୋଡ଼ି ନ ରହିଲି ପଦ୍ମବନ ଯେ, ରହିଲି ପଦ୍ମବନ। ଧର୍ମ ନିରଞ୍ଜନ ମତେ ଦେଲେ କ୍ଷୀର ପାନ ଯେ, ସେହି ସ୍ଥାନୁ ଲୋ ନନୀ, ସେହି ସ୍ଥାନୁ। ବୃଷଭାନୁଙ୍କର ସୁତା ତେଣୁ ଯେ, ମୁଇଁ ବୃଷଭାନୁଙ୍କର ସୁତା ତେଣୁ ଯେ, ସେହି ସ୍ଥାନୁ ଲୋ ନନୀ, ସେହି ସ୍ଥାନୁ, ସେହି ସ୍ଥାନୁ ଗୋ ଢୁଲିଆ, ସେହି ସ୍ଥାନୁ। ନାଲୋ ନାନୀ। ଓ। ମା, ରାଧିକା ତ ସରିଗଲା। କହେଲ। ହେଲେ ପୁରାଣରୁ ଟିକେ ପ୍ରମାଣ ଦେଇଦେମା ବୋଲୁଛେଁ। ମା, ନାଇଁ ଲୋକ୍ କାହିଁ ଜାନବେ? ହଏ, ଜମିନ ଘିନବ ତମର ପର୍ଚା ପଟା ନେଇ ଦେଖ ଭାଇ। ମା, ରାଧିକା ତ ବୁଝାଲା ଗୋ, କେନ୍ ପୁରାଣରୁ ଗେଲା ଯେ ଆମେ ସୋର୍ ନି ପାନୁ ବୋଲବେ। ତମର କେତେ ନମ୍ବର ପଲଟ ଯେ ଦେଖେଇ ଦିଅ। ସତ୍ କଥା। ରାଧିକା ତିନି ଅକ୍ଷର ହୋଇଲା ସମ୍ପୂର୍ଣ୍ଣ ଯେ, ହୋଇଲା ସମ୍ପୂର୍ଣ୍ଣ। ରାଧିକା ତିନି ଅକ୍ଷର ହୋଇଲା ସମ୍ପୂର୍ଣ୍ଣ ଯେ, ହୋଇଲା ସମ୍ପୂର୍ଣ୍ଣ। ଭୂପତ ଭାଗବତରେ ଅଛଇ ପ୍ରମାଣ ଯେ, ଚିତ୍ତବୋଧ ଲୋ ନାନୀ, ଚିତ୍ତବୋଧ। ଲେଖିଲେ ଗୀତ ଭାବି ହୃଦଗତ ଯେ। ଲେଖିଲେ ଗୀତ ଭାବି ହୃଦଗତ ଯେ। ଚିତ୍ତବୋଧ ଲୋ ନାନୀ, ଚିତ୍ତବୋଧ। ଚିତ୍ତବୋଧ ଗୋ ଚରଣ, ଚିତ୍ତବୋଧ। ନାଲୋ ନାନୀ। ଓ। ମା, ରାଧିକା ତ ସରିଗଲା। କହେଲ। ଆସିଗଲା। ସେ ଯୁଡ଼େ ରା। ଆଉ ଧା। ରାଧିକା ତ ବୁଝାଲେ ଗୋ। ହେ ରାଧାକେ ଆମେ ବୁଝାମା। ମା, ବୁଝାବ କାଁ ବୋଲୁଥିଲି? ଆମେ କେଉଁ ରାଧା ବାହାରିଛେ ବୁଝାମୁ? ତମର ନୁନି ନାଇଁ ପାରେ ଗୋ, ତମର ନୁନି ସେଦିନ ବୁଝାମି ବଏଲା, ଆର୍ ତାର୍ ଅଣ୍ଟା ତ ଲେଡ଼ ବେଡ଼ ଗଲା। ଓଏ ମା, ତତେ ପୁଲି ହେଇଛେ ରେ ଗାଡ଼ସୁଆ, ମତେ କାଁ ହେଇଛେ? ଇତାର ଅଣ୍ଟା ଲେଡ଼ ବେଡ଼ ହେଇଗଲା ସେଦିନେ। ଓଏ, ତତେ ଲାଜ ନାଇଁ। ମା, ସେ ଯୁଡ଼େ। କହେଲ। ରା ଏବଂ ଧା। ହଁ। ନନି ଲୋ। ଓ। ମା, ରାଧାକେ ଆମେ ସମ୍ବଲପୁରୀ ଆକାରେ ବୁଝେଇଦେମା। ହଁ। କି ଛାନ୍ଦ ଆକାରେ ବୁଝେଇଦେମା। ହଁ। କି ଚଉପତି ଆକାରେ ବୁଝେଇଦେମା। କି ଓଡ଼ିଶୀ ଆକାରେ ବୁଝେଇଦେମା। ମାମୁଁ ଗୋ। ଓ। ରାଧାକେ କେନ୍ତା ବୁଝେ ଭଙ୍ଗାମା ବୋଲଛେଁ ଗୋ। ଏ ମାଇ, ଇ ସମ୍ବଲପୁରୀ ଚଉପତି ସବ୍ ବୁଝଉଛନ୍। ବୋଲେ କେନ୍ଟା ନାଇଁ ବୁଝାବା? ଛାନ୍ଦ, ଉଡ଼ିସି, ଚମ୍ପୁ, ତିରପଟା, ଏନ୍ତାଟା ମାନେ କେତେ କେତେ ଜାନିଛ ଯେ ଟିକେ ଟିକେ ଆସୁଥାଉ। ସତ୍ କଥା ଗୋ, ଇଟା ପୁରା ସପର ନା। ନାକି ଡେଣ୍ଡୁ ଯା ଜନା ନି ପଡବା। ତାକର ପରେ ମାର୍କେଟ ଅଛେ। କେନ୍ତା କାଁ କରସ ରେ, ଭେଜରି ବାଇଗଣ ଆନିକିରି ଏରିଆ ଆବୁରୁଥିଲେ। ଦେଖଲା ବେଲକେ ବିକ୍ରି ବି ନି ହଉଥିବା ବୋଲଛ। ଭେଜରି ବାଇଗଣ ନି ଚଲେ। ମାମୁ ଗୋ, ଠିକ୍ କହିଛ ଗୋ। ରାଧାକେ ଆମେ ସପ୍ରକେ ପଚରାମା ଇହାଦେ ଗୋ। ସପ୍ର ନାଗ ବୋଲିକରି ନାଁ ଅଛେ ବୋଲଛନ୍। କେନ୍ତା ନାଁ ଅଛେ ଯେ ଜନା ପଡବା? କେନ୍ତା ଇହାଦେ ନି ପଡବା ନ ଯେ ଜନା ନି ପଡବା। ନାକି ଡେଣ୍ଡୁ। ମାମୁ ଗୋ, କେନ୍ତା ପଚରାମି ଜାନିଛ? କେନ୍ତା ପଚରାବୁ ରେ ମା? ରାଧାକେ ଉଡ଼ିସି ଆକାରେ ବୁଝାବେ ଗୋ। ତେନେ ଯାଇକିରି ଆମେ ବିଶ୍ୱାସ କଲେ ପ୍ରକୃତରେ ରାଧା ବାହାରିଛନ୍ ବୋଲିକରି। ଆଜକାଲ ତ ଅନେକ ଲୋକ ରାଧା ବାହାରୁଛନ୍ ଗୋ। ହଏ। ରାଧା ରାଧିକା ଯଦି ବୁଝ ବୋଲିକରି କହେବ ବୋଲେ, ମାମୁ ଗୋ, ସମ୍ବଲପୁରୀ ଆକାରେ କେନ୍ତା ବୁଝଉଛନ୍ ଜାନିଛ? କାଏଁ ହେଲା ଯେ? କପଡ଼ାକେ ଟେକି ଦଉଛନ୍ ହାତେ। ହଁ। ମୁନା ରାଧା, ମୁନା ରାଧା ଗୋ, ଆହା। ରାଜକୁମାରୀ ଗୋ, ମାମୁ ରାଜକୁମାରୀ, ଗୋରା ଲୁକେଟା। ଗା ଶୁଆ। ନାଇଁ ଗୋ, ହେନ୍ତା ମାମୁ ଗୋ। ମା, ହେନ୍ତା ବୁଝାଲେ ଆମର ମନକେ ନାଇଁ ଗୋ। ହେଟା ଚଲିବ ନାହିଁ। ଆର୍ ଯଦି ଚଲିବ? ନିଆଁ ଜଲିବ। ନା ଲୋ ବହୁ। ଏ ରାଧାକେ ଉଡ଼ିସି ଆକାରେ ବୁଝାଲ। ତେନେ ଯାଇକିରି ମା ବାପା ମାନେ ସମସ୍ତେ ବଇଛନ୍ ଗୋ। ମା ବାପା ମାନେ ବି ବୁଝି ପାରବେ ଗୋ। ବେଶ। ମାମୁ ଗୋ, ଇନ ଭେସର କଲେ ନାଇଁ ହୁଏ। ସତ୍ କଥା, ଟଣର ସିଢ଼ି ହଉଛେ କାଣା? କାଣା ଗୋ? ଏ ଛାନ୍ଦ, ଉଡ଼ିସି, ଚମ୍ପୁ, ତିରପଟା। ସତ୍ କଥା ଗୋ। ମା, ରାଧାକେ ଉଡ଼ିସି ଆକାରେ ବୁଝ। ମା, ଇ ଛାନ୍ଦ, ଉଡ଼ିସି, ଚମ୍ପୁ ଲାଗି ବୋଲି ଆଜି ସପୁରର ନାଁ ଅଛି। ନା କି କାଣା ନି ନି ଜନା ବେଲା। ରାଧାକେ ଉଡ଼ିସି ଆକାରେ ପଚରୁଛ। ପଏଲା। ବେଲା ରାଧାକେ ଉଡ଼ିସି ଆକାରେ ବୁଝେଇ ଦିଅ ବୋଲୁଛ। ହଁ। ସତ୍ କଥା। ହଁ। ରାଧାକେ ଆମେ ଉଡ଼ିସି ଆକାରେ ବୁଝେଇ ଦେମା। ନା ଲୋ ନନୀ। ହେ ଶୁଣ ସୁଧୀ ଜନ, ହେ ରାଧା ନାମର ବର୍ଣ୍ଣନ। ଶୁଣ ସୁଧୀ ଜନ, ରାଧା ନାମର ବର୍ଣ୍ଣନ। ଏ ନାମ ଯେ ଗାଇ ନିଜ ସରବିଛି, ଏ ନାମ ଯେ ଗାଇ ନିଜ ସରବିଛି, ପୁରାଣେ ଅଛି ପ୍ରମାଣ। ଶୁଣ ସୁଧୀ ଜନ, ରାଧା ନାମର ବର୍ଣ୍ଣନ। ନା ଲୋ ନନୀ। ପ୍ରଥମରେ ଆସିଗଲା ରା ଲୋ। ରା। ପଏଲ। ହେ ରାସ ମଧ୍ୟେ ତାଙ୍କ ନାମ ଯେ ତ୍ରିପୁରା, ରାସ ମଧ୍ୟେ ତାଙ୍କ ନାମ ଯେ ତ୍ରିପୁରା, ଦିଆ ନୀତି ପହରା। ରା ଅକ୍ଷରଟି ସାଧୁ ଜପ ସରା, ରା ଅକ୍ଷରଟି ସାଧୁ ରା ଗଲା। ହଏ ଲୋ। ଦ୍ୱିତୀୟରେ ଆସିଗଲା। ଧା ଲୋ। ଧା। ହଏ, ହଏ। ହେ ଧାଟି ହେ, ହେ। ଅଟଇ ପ୍ରେମ ଧା, ଧାଟି ପରମ ଅଟଇ ପ୍ରେମ ଧା, ମୁନି କରୁଛନ୍ତି ଧ୍ୟାନ। ଧା ଅକ୍ଷରଟି ଅର୍ଦ୍ଧେ କପିନାଖି, ଧା ଅକ୍ଷରଟି ଅର୍ଦ୍ଧେ କପିନାଖି, ପାଇ କରୁଛନ୍ତି ଗାନ। ଶୁଣ ସୁଧୀ ଜନ, ରାଧା ନାମର ବର୍ଣ୍ଣନା। ନାଲୋ ନାନୀ। ଓ। ମା, ରାଧା ରାଧିକା ତ ସରିଗଲା। ହଁ। ହେଲେ ସବୁ ଲୋକକେ ସବୁ ଜିନିଷ ପସନ୍ଦ ନାଇଁ ଥାଏ। ଭଲ। ମା। ଏ ମା, ପହଲା ରାଧିକା ବୁଝାଲେ ତିନଟା। କଏ ଗୋ। ତାପରେ ରାଧା ବୁଝାଲେ ଦୁଇଟା। ଆମ ଗୋ, ପହଲା ରାଧିକା ବୁଝାଲେ ତିନଟା, ତାପରେ ରାଧା ବୁଝାଲେ ଦୁଇଟା। ମାମୁ ଗୋ, ରାଧିକା ବୋଲିକି ତିନଟା ଗାଇଦେଲେ, ରାଧିକା ହେଇ ନି ଯାଏ। ଏବଂ ରାଧା ବୋଲିକି ଦୁଇଟା ଗାଇଦେଲେ, ରାଧା ହେଇ ନି ପାରେ। ମାମୁ ଗୋ, ମୋର ବହୁ ତ ରାଧାକେ ବୁଝାଲେ ଗୋ। ମା, ଖାଲି ରାଧା ବୁଝେଇ ଦେଲେ ନି ହୁଏ ଗୋ। ମାମୁ ଗୋ, ରା କେନୁ ଜନ୍ମ ହେଲା ଏବଂ ଧା କେନୁ ଜନ୍ମ ହେଲା? ରା କେ ଏବଂ ଧା କେ? ହଉଛି କେଉଁ ଲିଙ୍ଗ ଏବଂ ଧା ହଉଛି କେଉଁ ଲିଙ୍ଗ? ରା ଓ ଧା ଭିତରେ ସମ୍ପର୍କଟା କାଣା? ଏଟା କେନ୍ ପୁରାଣ ଥି ଅଛେ? ଯଦି ମୋର ବହୁ ବୁଝେଇ ନାଇଁ ଦେବେ, କିଏ ବୁଝି ପାରବେ? ଇ ଗାଁର ଯେତେ ମା ବାପା, ଆଜ୍ଞା, ଦାଦା ଭାଇ ବସିଛନ୍ ଗୋ, ହଏ। କେହେ ବି ବୁଝି ନାଇଁ ପାରନ୍ ଗୋ। ସତ୍ କଥା। ମାମୁ ଗୋ, ମା, ମୋର ବହୁ ପରେ ଗୋ, ସେ ଦଣ୍ଡ କୁନ ଉପାଧି ପାଇଛନ୍? ହଏ, କୁଇନ କି ଉଇଲ୍ ହେଇଥିବା ରେ, ଉଇଲ୍, ଉଇଲ୍। ମାମୁ ଗୋ, କେନ୍ ଗୀତ ଗାଇକରି ଉପାଧିଟା ପାଇଥିଲେ, ସେ ଗୀତ ଗାଇକରି ଆଜ୍ଞା ମାନକୁ ଶୁନେଇ ଦେବେ ଗୋ। ବେଶ। ତୋର ରାଧାକେ କହେବୁ ଯା ଯେ ଇଟା କହେବେ। ସତ୍ କଥା। ନେ ଲୋକ୍ କେନ୍ତା କରି ଜାନବେ? ହଏ ଗୋ। ମା, ମୋର୍ ନନୀ ବୋଲୁଛନ୍, ରା କେନୁ ଜନ୍ମ ହେଲା, ଧା କେନୁ ଜନ୍ମ ହେଲା? ହଏ। ଏ ଧା କେ? ରା ହେଉଛି କେଉଁ ଲିଙ୍ଗ ଏବଂ ଧା ହେଉଛି କେଉଁ ଲିଙ୍ଗ? ରା ଆର୍ ଧା ଭିତରେ ସମ୍ପର୍କଟା କାଣା ଯେ ସମସ୍ତଙ୍କୁ ବୁଝେଇ ଦିଅ ବୋଲଛନ୍। ହଏ ଲୋ। ମା, ବୋଲେ ଏଟା ବୁଝେଇ ଦେବାକେ ପଡବା। ହଏ। ସତ୍ କଥା। ହଁ। ନନୀ। ଓ। ପଦକ ପଦ ଅଟଇ ଅମୃତ, ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ହଁ। ହରିବଂଶର ଇ ପଦ। ହଏ ଲୋ। ଶ୍ରୀ ଅଚ୍ୟୁତକ କବି ଲେଖିଲେକ ଭାବି ଶିବ ପାର୍ବତୀ ସମ୍ବାଦ। ହଁ। ନନୀ। ଓ। ଲୋକ୍ ଡଣକେ ଭଣ ବଲସନ୍। ହଁ। ହେଲା କରି ଜାନଲେ ଡଣ। ହେଲେ ଭଣ ବଏଲା। ନେହେଲେ ଭଣେ। ହଏ ଲୋ। ମାଛ ଖାଇବ ଖଣ। ହଁ। ନାଟ ଦେଖିବ ଡଣ। ହଏ। ଡଣଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ର ନୁ ଲୋ। ସେହି ହରିବଂଶରୁ। ହଏ ଲୋ। ଜଣେ ହରିବଂଶ ଶୁନିଦେଲେ, ହଁ। ଅଧାତ୍ୟା ଲୋକ ମୁକ୍ତି ପାଇଯାଉଛନ୍। ସତ୍ କଥା ଲୋ। ନନୀ। ଓ। ମା ବହେନ ସମସ୍ତଙ୍କର ସମାନଟା। ସମାନଟା ଲୋ। ଡଣକେ ଡଣ ହିସାବେ କଲେ ଯାକି। ହଁ। ନନୀ ଲୋ। ଓ। ମୁନି କହୁଛନ୍ତି ରାୟ ଶୁଣ ଦେଇ ଚିତ୍ତ, ଆରାଧନା ଶବ୍ଦୁ ରାଧାର ନାମ ହେଲା ଜାତ। ମୁନି କହୁଛନ୍ତି ରାୟ ଶୁଣ ଦେଇ ଚିତ୍ତ, ଆରାଧନା ଶବ୍ଦୁ ରାଧାର ନାମ ହେଲା ଜାତ। ରାକାର ଯାଇଣ ଧାମେ ପ୍ରବେଶ ହୋଇଲା। ରାକାର ଯାଇଣ ଧାମେ ପ୍ରବେଶ ହୋଇଲା। ତେଣୁ ରାଧା ନାମ ଗୋଟି ପ୍ରକାଶ ପାଇଲା। ତେଣୁ ରାଧା ନାମ ଗୋଟି ପ୍ରକାଶ ପାଇଲା। ଏ ରାଧା ବୋଲି କରି ମୋର ନାମ ନଣନ୍ଦେ ଶୁଣ ଶୁଣ। ଏ ରାଧା ବୋଲି କରି ମୋର ନାମ ନଣନ୍ଦେ। କ୍ଷର ନନି ପ୍ରକୃତରେ ବ୍ରହ୍ମ, ଏ ମୁରଲୀ ରାଖଇ ବ୍ରହ୍ମେ ଲଗାଇନ ପ୍ରେମ। ହେ ରାଧା ବେନି କ୍ଷର ମାମୁ ପ୍ରକୃତରେ ବ୍ରହ୍ମ, ଏ ମୁରଲୀ ରାଖଇ ବ୍ରହ୍ମେ ଲଗାଇନ ପ୍ରେମ। ସେ ମୁରଲୀ ଅନୁକ୍ଷଣେ ଡାକେ ରାଧା, ରାଧା। ସେ ମୁରଲୀ ଅନୁକ୍ଷଣେ ଡାକେ ରାଧା, ରାଧା। ହେ ରା ଅକ୍ଷରଟି ଜୀବ ପରମ ନିଧାନ। ହେ ରାଧା ବୋଲି କରି ମୋର ନାମ। ହେ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣନି ମୋର ପିଠିର ବହନି ଲୋ। ଆଲୋ ଶୁଣନି ମୋର ପିଠିର ବହନି ଲୋ, ମୋର ପିଠିର ବହନି। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣ। କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣନି। ଯତ୍ର ଜୀବ ତତ୍ର ଶିବ ଆତ୍ମା ଏକ ଅଟେ, ଆତ୍ମା ସିନା ପୂରି ରହିଅଛି ସର୍ବ ଘଟେ। ଯତ୍ର ଜୀବ ତତ୍ର ଶିବ ଆତ୍ମା ଏକ ଅଟେ, ଆତ୍ମା ସିନା ପୂରି ରହିଅଛି ସର୍ବ ଘଟେ। ଆତ୍ମାକୁ ଚିହ୍ନିଲେ ସିନା ଜ୍ଞାନୀକୁ ପାଇବା। ଆତ୍ମାକୁ ଚିହ୍ନିଲେ ସିନା ଜ୍ଞାନୀକୁ ପାଇବା। ତେବେ ସିନା ଏ ସଂସାରୁ ପାର ହୋଇଯିବା। ତେବେ ସିନା ଏ ସଂସାରୁ ପାର ହୋଇଯିବା। ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣୁନାନି ମୋର ପିଠିର ବହନି ଲୋ, ପିଠିର ବହନି। ଆଲୋ ଶୁଣୁନାନି ମୋର ପିଠିର ବହନି ଲୋ, ମୋର ପିଠିର ବହନି। କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣନି। କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣନି। ମା, ମୋର୍ ନନୀ ବୋଲିଥିଲେ, ମା, କେନ୍ ପୁରାଣ ଥି ଅଛେ ଯେ ପୁରାଣର ନାଁ କହେବ ବୋଲି। ଏକଥା ରହିଛି ବ୍ରହ୍ମ ବୈବର୍ତ୍ତ ପୁରାଣ, ଆଉ ତାହାକୁ ପଢ଼ି ଲେଖିଲେ ସନ୍ତୋଷ ଧାମ। ଏ କଥା ରହିଛି ବ୍ରହ୍ମ ବୈବର୍ତ୍ତ ପୁରାଣ, ତାହାକୁ ପଢ଼ି ଲେଖିଲେ ସନ୍ତୋଷ ଧାମ। ଏ ଦୋଷ ଥିଲେ ମତେ କ୍ଷମା ଦେବ, ଶୁଣ ହେ ଶିର ନର। ଏ ଦୋଷ ଥିଲେ ମତେ କ୍ଷମା ଦେବ, ଶୁଣ ହେ ଶିର ନର। ଏ ରାଧା ବୋଲି କରି ମୋର ନାମ, ଶୁଣ ହେ ସୁଜନ। ଏ ରାଧା ବୋଲି କରି ମୋର ନାମ, ଶୁଣ ହେ ସୁଜନ। ଦୁସରା, ଟାଇମ ହେଲା ଦୁସରା। ପହେଲ। ଆମେ ଯିମୁ ନ ଗୋ। ଏ ମା, ଚାଲି ବସ, ଚାଲି ବସ। ଇମା ବାରି ବାଇଗଣ ଉଲି ମା, ଲେସୁନ ଧଇଲା କଲି ଗୋ, ହେ ଲେସୁନ ଧଇଲା କଲି। ହେ ରାଧା ବାଡ଼ି ଆମେ ଯାଉଛୁ ଚାଲି, ମୋର୍ ନାନୀ ମାନେ, ମୋର୍ ମା ମାନେ, ମୋର୍ ବୁହେନ ମାନେ।